ଇଏ 12 ବାଜଲାନ। ଇଏ ମୋର୍ ମା ଜାନଲେ ପିଟଲାନ ରେ ମତେ ଭାଇ, ଯାଏସି, ଯାଏସି। ରୋ ତ ବା। ମୋର୍ ମା ତ କାଲି ପିଟଲା କେନ୍କି ଗୁଟେ ଯିବା ବୋଲି। ଏ ବାବୁ, ଶୁନ୍ ତ, କାଲି ମୁଇଁ ତୋର୍ ମାମା ଘର୍ ଯାଉଛେଁ ରେ। ରନ୍ଧା ବଢ଼ା ନାଇଁ କରେ, ବୁଝଲୁ? କିଛି ଆନି କରି ଖାଇ ପକାବୁ ସେଇଟା ମାଠା ତୁ, ହାଁ? ମୁଇଁ କାଲି ତୋର୍ ମାମା ଘର୍ ଯିମି ହେଲା, ମୁଇଁ ଯାଉଛେଁ ଶୁଇ। ହଁ, ମୋର୍ ମାମୁଁ ଘର୍ ଯାଇଛେ, ମୁଇଁ ବି, ହଁ, ଟିକେ ଶୁଇସି। ନାଇଁ ଗୋ, ଯଦି ଶୁଇ ଶୁଆ ପଡ଼ିଲେ ଭୁକେ ରହିଯିମି ମୁଇଁ, ମୋର୍ ମା ତ କିଛି ରାନ୍ଧି ବି ନାଇଁ। ହଁ, SG ବିରିୟାନୀନୁ କିଛି ଗୁଟେ ମଗେଇ ଦେସି, ଖାଇ ପକାମି ବିରିୟାନୀ। ହଁ, ଆତେ ଆତେ ଟାଇମ୍ ଲାଗ୍ବା, ଯାଏସି ତବ୍ ତକ୍ ଫ୍ରେଶ୍ ହେଇଯିମି। 20 minutes later. ସଲା 20 ମିନିଟ୍ ହେଲାନ ଆଏବାର୍, 15 ମିନିଟ୍ରେ ଆଏବାର୍ କଥା, 20 ମିନିଟ୍ କଲାନ, କେତେ ଟାଇମ୍ ଲଗାବା ଯେ? ହ୍ୟାଟ୍, ଚେକ୍ କରବାର୍ ପଡ଼ବା। ତାର୍ ନମ୍ବର ତ ଦେଇଛେ, ର ବେଟା କଲ୍ କରଛେ, ଆର୍ କେତେ ଟାଇମ୍ ଲଗାବା ଯେ? Hello, hello, good afternoon sir. ମୁଇଁ BED ନୁ କହୁଛେଁ। କେନ୍ BED? ଆଉ BED ମାନେ କାଣା ବୋ, ଏଟା କେନ୍କେ କଲ୍ ଲାଗିଛେ? BED ମାନେ ବେଡ଼ା ଇଟା ଦୁକାନ। ସଲା ବିରିୟାନୀ ବାଲାକେ କଲ୍ ଲଗାଉଛୁ ନା, ଇଟା ଫ୍ୟାକ୍ଟ୍ରି କଲ୍ ଲାଗାନ। ଓ ଭାଇ, ସରି, ସରି, ରଙ୍ଗ ନମ୍ବର ଲାଗିଛେ ଓ, ରଙ୍ଗ ନମ୍ବର ଲାଗିଛେ, ସରି। ନାଇଁ ସାର୍, ଟିକେ ଅଟକୁନ୍। କାଣା ହେଲା ଯେ ମତେ କହ, ମୁଇଁ ବି କିଛି ହେଲ୍ପ କରି ପାରମି ଭାଇ। ତୁତେ କାଣା କହେମି ଓ ଭାଇ, ମୋର୍ ବିରିୟାନୀର୍ ଦୁଃଖ। ଏ ସଲା ବିରିୟାନୀ ବାଲାକେ ଲଗଉଥିନି, ସେ SG biryani ନାଇଁ କାଁ ବା, ତାକେ ଲଗଉଥିନି, ତୋତେ ଲାଗିଗଲା, ସରି ବୋ ମୋର୍ ଭାଇ। ସାର୍, ହେଟା ତ ମୋର୍ ଦୁକାନର ପାଖେ ଅଛେ। କାଣା? ସତ୍ କହୁଛୁ? ହଁ, ସତେ। ଭାଇ, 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 ମୋର୍ ଗୁଟେ ହେଲ୍ପ କରିଦେନ ଭାଇ, ପ୍ଲିଜ୍ ଭାଇ, ପ୍ଲିଜ୍, ମୋର୍ ଗୁଟେ ଖାଲି ହେଲ୍ପ କରିଦିଅ। କରମି, ବଟ୍ ତୁମେ ମନ୍ନୁ ମାଲ୍ ନେବ ବୋଲେ କରମି। କାଇଁ ମାଲ୍ ବୋ ଭାଇ? ଓ ଭାଇ, ମୁଇଁ ମାଲ୍ ବାଲ୍ ନାଇଁ ପିସି ହୋ ଭାଇ, ଭଲ୍ ଛୁଆଟେ ମୁଇଁ, ଏସବୁ ନାଇଁ କରସି। ଆରେ ମାଲ୍ ମତଲବ ଇଟା ହୋ, ମୁଇଁ ଇଟା ଦୁକାନର ମାଲିକ ପରେ ହୋ, ଇଟା ନେବ ବୋଲେ କରମି। ଓହୋ, ଇଟାର କଥା ଭାବୁଛ ଯେ ଭାଇ, ମୋର୍ ତ ଘର୍ ବନି ସାରଲାନ, ମୁଇଁ କାଁ କରମି ଇଟା ନେଇକରି? ହଁ, ମୋର୍ କାକା ଗୁଟେ ପାଖେ ବନଉଛେ, ତାକର୍ ଇଟା ଲାଗ୍ବା ସାୟଦ୍, କହି ଦେଖ୍ସି ତାକୁ, ତମକୁ କହେମି। ହଁ ସାର୍, ଠିକ୍ ଅଛେ। ହଁ ଯେ ସାର୍, କାଇଁ କାମ୍ ଯେ? ଜନ ଭାଇ, ଟିକେ ହେ SG biryani ବାଲା କହେବ, ଓମ୍ ନେମ୍ର ପାର୍ସଲ୍ ହେଲାନ କି ନୁହେଁ ବୋଲି। ଜନ ଭାଇ, ପ୍ଲିଜ୍, ବହୁତ ବେଲୁ ଭୁକେ ଅଛେଁ ୟାର୍, ଜନ ଟିକେ ଖାଲି ପଚରେଇ ଦେବ। ହଁ, 5 ମିନିଟ୍ ଅଟକ, ମୁଇଁ ଯାଏସି, ପଚରେଇ ଦେମି ତାକେ ଆର୍ ତମକୁ କଲ୍ କରମି, ଠିକ୍ ଅଛେ ସାର୍? ଠିକ୍ ଅଛେ। ଠିକ୍ ଅଛେ। 10 minutes later. ଉଠଉନ ସାର୍ କଲ୍। କିଏ ବୋ ଇଟା ବାଲା? ହ୍ୟାଲୋ। ହ୍ୟାଲୋ, ହଁ ସାର୍, ତୁମର ପାର୍ସଲ୍ ତ 15 ମିନିଟ୍ ଆଗରୁ ହିଁ ବାହାରି ଗଲାନ। କାଣା? ତ ଏଛେନ୍ ତକ୍ ସଲା ଆସେ କେନ୍ତା ନୁହେଁ ହୋ? କେ ଜାନେ ସାର୍, ପଚରାନି ଗଲେ କହେଲେ 15 ମିନିଟ୍ ଆଗରୁ ହିଁ ପଲେଇ ଗଲାନ ସେ। ଠିକ୍ ଅଛେ, ଠିକ୍ ଅଛେ। ହଁ ଯେ ସାର୍, ମାଲ୍ କେବେ ନେବେ ଆର୍ କେତେ ନେବେ ଯେ? ହେଥିର୍ ଲାଗି ମୋର୍ କାକାକେ ଟିକେ ପଚାରସି, ସେମାନେ ଘର୍ ବନଉଛନ୍ ନା, ବୋଲେ ତମକୁ ପଚରେଇ କରି କଲ୍ କରମି ହେଲା। ଠିକ୍ ଅଛେ, ରଖୁଛେଁ, bye, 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 bye. Sir, sir, sir. ସଲା ଇ ବି ଗେମ୍ ଦେଇଦେଲା, ମା କାଟିଦେଲା। ହଟ୍। ଆର୍ 2-3 ମିନିଟ୍ ଲାଗ୍ବା ସେ, ଆସୁ ଆସୁ। ଟାକି ଦେସି ଟିକେ, କାଣା ଅଛେ, ଭୋକ୍ ବହୁତ ଭଲ୍ ଲାଗଲା। ଚଲାସି। 2 minutes later. ସଲା 2 ମିନିଟ୍ କହେଲା, ଆର୍ କେତେବେଲେ ଆଏବା ବୋ, ବହୁତ ଜବର ଭୋକ୍ ଲାଗଲାନ। କିଏ ରେ ଏଟା ନୂଆ number? Hello sir. Hello, କିଏ? ମୁଇଁ ଏ ସାର୍। ତୁଇ କିଏ ବୋ? ମୁଇଁ ସେ ବିରିୟାନୀ ବାଲା ହୋ। ଆରେ ସଲା ମା ୟାର୍, କେତେ ଟାଇମ୍ ଲଗାବୁ ବୋ, ହେତେ ବେଲୁ ମତେ ଭୋକ୍ କରୁଛେ। ଆରେ ସାର୍, ଗାଲି କାଏଁ ଯେ ଦଉଛ ହୋ? ଓ, ସରି, ସରି, ସରି ଭାଇ, ସରି ଯେ, ଟିକେ ଜଲଦି ଆନିଦେବ ଭାଇ, ବହୁତ ଜବର ଭୋକ୍ ଲାଗଲାନ ବୋ ମୋର୍ ଭାଇ। ଯେ, କେନ୍କେ ଆଏବାର୍ ଅଛେ ସାର୍? ଏଡ୍ରେସ୍ ତ ଦେଇଥିନି ମୋର୍ ଭାଇ, ଦେଖ ଭଲସେ। କେନ୍ ବ୍ରହ୍ମା କୁମାରୀ ଆଶ୍ରମ କେନ୍ ଅଛେ ସାର୍? ବର୍ମା ନାଇଁ ବୋ, ବ୍ରହ୍ମା ଅଛି, ଛାଡ଼। ଲକ୍ଷ୍ମୀ ଟକିଜ୍ ଦେଖିଛୁ? ନାଇଁ। ଗୋଲବଜାର ଦେଖିଛୁ? ନାଇଁ। ପସ୍କା ଟକିଜ୍ ଦେଖିଛୁ? ନାଇଁ। later. ଓ ସାର୍, କେନ୍ କେନ୍ ଜାଗା କହୁଛ ଯେ ନାଇଁ ଜାନି ସାର୍, ଭଲ୍ ସେ କହ। ଶଳା, ତୁଇ ଜାଗା ନାଇଁ ଦେଖିଲେ ତୋତେ କାମ କିଏ ଦେଲା ବେ? ନିଜେ ପାଇଛ ସାର୍, କାରିକେ ନାଇଁ କହେବ। ହଁ ଛାଡ଼, ତେ ଶୁନ୍ ତ ମୋର୍ ଭାଇ। ହଁ ମୋର୍ ଦା। ଷ୍ଟାଇଲ ବଜାର ଦେଖିଛୁ? ହଁ ମୋର୍ ଦା, ଦେଖିଛେଁ। ହେଲେ ତାର୍ ସାମନର୍ ଗଲି ବି ଦେଖିଥିବୁ ମୋର୍ ଭାଇ। ନାଇଁ ମୋର୍ ଦା। ହଁ ଛାଡ଼, ଷ୍ଟାଇଲ ବଜାର ଦେଖିଛୁ ନା? ଷ୍ଟାଇଲ ବଜାର ମୋର୍ ଭାଇ, ମୁଇଁ ହେନ୍କେ ଯାଉଛେଁ, ତନୁ ହେନୁ ନେଇଯିମି। ଏ ଦା, ତମର ଏଡ୍ରେସ୍ ସମ୍ବଲପୁର ବତଉଛେ। ଆରେ ସମ୍ବଲପୁର ତ ସମ୍ବଲପୁର ନାଇଁ ବତାଏ କେଁ? ଝାରସୁଗୁଡ଼ା ବତାବା କେଁ? ଗଲା ମୋର୍ କୋ, ଷ୍ଟାଇଲ ବଜାର ଜଲଦି ଆ। ଯେ ମୁଇଁ ତ ବରଗଡ଼ରେ। ତୋର ପାର୍ସଲ ଗୁଟେ ଦେବା ଲାଗି ମୁଇଁ ସମ୍ବଲପୁର ଯିମି କେଁ? ଏ ତୁମର ଦିମାଗ ଦିମାଗ ନାଇଁ ନ କାଁ ହୋ? ମତେ ବେକାର କେ ଝେଲୁଛ ଯେ। ମୋର୍ ଟାଇମ୍ ୱେଷ୍ଟ ହେଲାନ। ମୁଇଁ ଏଇ ଗୁଟେ ମିନିଟ୍ରେ ମୁଇଁ ପାଞ୍ଚଟା ଡେଲିଭରି ମାରି ଦେସି। ମୋର୍ ଟାଇମ୍ ୱେଷ୍ଟ ହେଲାନ, ତୁମେ ମୋର୍ ପଇସା ଦିଅ। ମୋର୍ ଫୋନ୍ ପେ ନମ୍ବର ତୁମକୁ ଦଉଛେଁ, ତୁମେ ମୋର୍ ପଇସା ଯେନ୍ତା ହେଲେ ବି ଦିଅ, ମାନେ ଦିଅ, ଦିଅ। ଶଳା, ମୁଇଁ ଝେଲୁଛେଁ କି ତୁଇ ଝେଲୁଛୁ, ହାଁ? ନିଜର ଟାଇମ୍ ନିଜେ ୱେଷ୍ଟ କରୁଛୁ, ମତେ କହୁଛୁ ଯେ। ଓ, ଗାଲି ବାଲି ନାଇଁ ଦିଅ, ମୁଇଁ ବି ବହୁତ ଶିଖିଛେଁ, 425 ବାଲା। ତୋର ବାର ଭାଗ, ଭାଗ ତୋର ଘରେ। Same to you. ତୁଇ ରଖ। ଶଲା ରଖିଦେଲା, ନାଇଲେ 325 ବାଲା ଗାଲି ଦେଇଥିତି। ମତେ ନାଇଁ ଚିହ୍ନି ହେ, ବିରିୟାନୀ ବାଲା। ଚିକେନ ଖାଇଦେବି। ବେକାର ମୋର୍ ମା ସାଙ୍ଗେ ମୁଇଁ ଆଇଗଲି ବୋ। ଯାଇଥିଲେ କାଲି ଠିକ୍ ହେଇଥିଲା, ଯେନ୍ ଭୁକେ ରହେମି। ଛି।